ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି। କୃଷକ ରେଜିଷ୍ଟ୍ରି, ଯେନ୍ଟା କି ଡିଜିଟାଲ ଫାର୍ମର ରେଜିଷ୍ଟ୍ରେସନ, ଆପଣମାନେ ଜାଣିଥିବେ, ଓଡ଼ିଶା ଗଭର୍ନମେଣ୍ଟ ତରଫରୁ ଯେନ୍ଟା କି ଅନଲାଇନ ମାଧ୍ୟମରେ ଚାଲୁଛେ। ତ ସେଟା ଅନଲାଇନ ଯଦି ଆପଣମାନେ ନେଇ କରବାର୍ ତା, ଆମର୍ ଇ ଚ୍ୟାନେଲ ମାଧ୍ୟମରେ ଆମେ ଭିଡ଼ିଓ ପ୍ରଚାର କରି ସାରିଛୁଁ, ଆପଣମାନେ ଯାଇକିନା ସେ ଭିଡ଼ିଓକେ ଆପଣମାନେ ଦେଖିପାରବେ, ଯେନ୍ଟା କି ସିଙ୍ଗଲ ଓନର ଥିବାର ଅଛି। ଆଉ ଯଦି ଡବଲ ଓନର ଅଛନ୍ ବଏଲେ ଜଏଣ୍ଟ ପଟ୍ଟାଟା, ସେମାନଙ୍କର ଲାଗି ଆଜି ଇ ଭିଡ଼ିଓରେ ଆମେ ଲିଗାଲ here certificate କେନ୍ତା କିନା ଆପ୍ଲାଏ କରବେ, ଲିଗାଲ ହିୟରଟେ ଦରକାର ହେବା, ତ ସେ ଲିଗାଲ here ସାର୍ଟିଫିକେଟଟା ଆପଣମାନେ କେନ୍ତା କିନା ଆପ୍ଲାଏ କରବେ, ସେଥିର୍ ଫୁଲ ପ୍ରୋସେସ ଭିଡ଼ିଓଟା ମୁଇଁ ଇ ଭିଡ଼ିଓ ମାଧ୍ୟମରେ ଆପଣମାନକେ ଜଣାଉଛେଁ। ଆପଣମାନେ ନିଜର ମୋବାଇଲରେ କେନ୍ତା କିନା ଅନଲାଇନ କରିପାରବେ, ନିଜର ମୋବାଇଲରେ, କୌଣସି କମ୍ପ୍ୟୁଟର ଦୁକାନକେ ଆପଣକେ ଯିବାକେ ନାଇଁ ପଡ଼େ। ଆପଣମାନେ ନିଜର ମୋବାଇଲରେ ଘରେ ବସିକିନା, ଘରେ ଶୁଇକିନା ଆପଣମାନେ କେନ୍ତା କିନା ଆପ୍ଲାଏ କରବେ ଲିଗାଲ here ସାର୍ଟିଫିକେଟଟା। ଲିଗାଲ here certificate apply କରି ସାରଲା ପରେ ଆପଣମାନେ କାଣା କରବେ, ଯେନ୍ ଫାର୍ମର ରେଜିଷ୍ଟ୍ରି, ଡିଜିଟାଲ ଫାର୍ମର ରେଜିଷ୍ଟ୍ରିଟା ହଉଛେ, ସେନେ ଆପଣମାନେ ପଞ୍ଜୀକରଣ କରିପାରବେ ଆଜ୍ଞା। ଆପଣମାନେ ଧୈର୍ଯ୍ୟ ସହିତ ଆମର ଇ ଭିଡ଼ିଓକେ ଦେଖନ୍ ଆଉ ଶିଖନ୍ କିଛି ଗୁଟେ। ଆପଣମାନେ ନିଜର ମୋବାଇଲରେ ଶିଖନ୍, ଅନଲାଇନ ପ୍ରୋସେସଟା ଆପଣମାନେ କେନ୍ ହିସାବରେ କରବେ। ଆପଣମାନେ ଯେନ୍ କମ୍ପ୍ୟୁଟର ଦୁକାନକେ ଯାଉଛନ୍ ଆଉ ପଇସା ଦଉଛନ୍, ସେ ପଇସା ମାନେ ଆପଣଙ୍କରଟା ବଞ୍ଚି ଯିବା ଆଜ୍ଞା। ଆଉ ଇ କୃଷକ ରେଜିଷ୍ଟ୍ରିଟା କରବା ନିହାତି ଜରୁରୀ କେଁ, ଅନେକ ଲୋକର ମନ ଭିତରେ ଇ କ୍ୱେଶ୍ଚିନ୍ଟା ଆସୁଥିବା, ତ ଇଟା ନିହାତି କରବାର ଜରୁରୀ ଆଜ୍ଞା। କାଏଁ ଯେ କି ଆମର ଓଡ଼ିଶା ଗଭର୍ନମେଣ୍ଟ ଯେନ୍ଟା ହିଁ କରସନ୍, ସେଟା ଲୋକଙ୍କର ଭଲ୍ ଲାଗି ହିଁ କରସନ୍। କାଏଁ ଯେ ବଏଲେ ଇଟା ଯଦି ଆପଣମାନେ ନେଇ କରବେ, ହୁଏତ ଫ୍ୟୁଚରରେ ତମର CM କିଷାନ କିମ୍ବା PM କିଷାନରେ ଆପଣକେ ପଇସା ମିଲବାଟା ବନ୍ଦ ହେଇଯାଇପାରେ। ତ ସେଥିର୍ ଲାଗି ବୋଲିକିନା ଆପଣମାନକେ କରିଥିବା ନିହାତି ଜରୁରୀ ବୋଲି ଆମେ ଭାବୁଛୁଁ। ତ ଆସନ୍ ଷ୍ଟାର୍ଟ କର୍ମା ଭିଡ଼ିଓକେ। ଯଦି ଆପଣମାନେ ଏନ୍ତା ମୋବାଇଲଟେ ରଖିଛନ୍, ଏନ୍ତା ମୋବାଇଲଟେ ଯଦି ଆଣ୍ଡ୍ରଏଡ ଫୋନ ରଖିଛନ୍, ତ ଆପଣମାନେ ଇ ଫୋନ ମାଧ୍ୟମରେ କରିପାରବେ। ଯଦି ଆପଣ ଏନ୍ତା ଧରିଛନ୍ ଫୋନକେ, ତ ଆପଣମାନେ ଏନ୍ତା ଧରି ଦିଅନ୍ ଆଜ୍ଞା। ଏନ୍ତା ଧରିକିନା ଆପଣମାନେ କାଣା କରବେ, ଦେଖନ୍, ମୁଇଁ ଆପଣମାନକେ ଶିଖଉଛେଁ। ଏନ୍ତା ଧରିକିନା ଆପଣମାନେ ଗୁଗଲ କ୍ରୋମଟା ଓପନ କରବେ ଆଜ୍ଞା। ଯେତେବେଲେ ଆପଣ ଗୁଗଲ କ୍ରୋମଟା ଓପନ କରୁଛନ୍, ମୁଇଁ ଆପଣକେ ଦେଖଉଛେଁ, ଦେଖିପାରୁଥିବେ ଆମର ଭିଡ଼ିଓ ମାଧ୍ୟମରେ। ଯେତେବେଲେ ଗୁଗଲ କ୍ରୋମଟା ଆପଣ ଓପନ କଲେ, ସେନେ ଆପଣକେ ସର୍ଚ୍ଚ କରବାକେ ପଡ଼ବା ଇ-ଡିଷ୍ଟ୍ରିକ୍ଟ ଓଡ଼ିଶା ଆଜ୍ଞା। ଇ-ଡିଷ୍ଟ୍ରିକ୍ଟ ଯେତେବେଲେ ଆପଣ ସର୍ଚ୍ଚ କରୁଛନ୍, ଦେଖନ୍, ଇ-ଡିଷ୍ଟ୍ରିକ୍ଟ ଓଡ଼ିଶାର ଯେନ୍ ୱେବସାଇଟଟା ପଲେଇ ଆସଲା, ଇ ୱେବସାଇଟରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ଆପଣ ଟିକେ ଉପରକେ ଖସଲାବେ, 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 ଇ ଜାଗାରେ ଲେଖା ହେଇଛେ, ଦେଖନ୍, legal here certificate. Legal here ସାର୍ଟିଫିକେଟଟା ଲେଖା ହେଇଛେ, ଇନେ ଆପଣକେ କ୍ଲିକ୍ କରବାକେ ପଡ଼ବା ଆଜ୍ଞା। ତାପରେ ଉପରକେ ଖସଲା ହନ୍, ଦେଖନ୍, ଇ ଜାଗାରେ ଲେଖା ହେଇଛେ ଯେ ମିନିମମ୍ ଏପ୍ରୁଭ ଟାଇମ୍ ହେଲା 28 ଦିନ ଆଜ୍ଞା। 28 ଦିନ ଅଛେ ମିନିମମ୍ ଏପ୍ରୁଭ ଟାଇମ୍, ଆଉ ମ୍ୟାକ୍ସିମମ୍ ଏପ୍ରୁଭ ଟାଇମ୍ ଅଛେ ଆଜ୍ଞା 109 ଦିନ। 109 ଦିନ ଭିତରେ ଯଦି ନି ହେଲା ବଏଲେ ଆପଣଙ୍କର ଆପ୍ଲିକେସନଟା ରିଜେକ୍ଟ ହେଇଯିବା। ତ ଆପଣକେ ଉପରକେ ଟିକେ ଖସଲାବାକେ ପଡ଼ବା, ଆଉ ଇ ଜାଗାରେ ପ୍ରୋସିଡ୍ ଅପସନଟା ଅଛେ, ଇନେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ଦେଖନ୍, ସର୍ଭିସ ପ୍ଲସରେ ଆପଣକେ କାଣା କରବାକେ ପଡ଼ବା, login to apply for issuance of legal heir certificateଟା ଆସବା, ଯେନ୍ଟା କି ଲଗଇନ୍ ଆଇଡି ଆଉ ଇ ଜାଗାରେ ପାସୱାର୍ଡ ଆଉ ଇ ଯେନ୍ କ୍ୟାପଚା ଅଛେ, ଇ କ୍ୟାପଚାକେ ଇ ଜାଗାରେ ଭରିକିନା ଲଗଇନରେ ଯେତେବେଲେ ଆପଣ କ୍ଲିକ୍ କରୁଛନ୍, ସେତେବେଲେ ଆପଣଙ୍କର ଆଇଡିଟା ଓପନ ହେଇଯିବା। ତ ଆପଣ ଯଦି ଆଇଡି ନେଇ ଖୁଲବାର୍ ତା ଏବେ ତକ୍, ତ ଆପଣ କାଣା କରବେ, ଇ ରେଜିଷ୍ଟର ନାଉ ବା ରେଜିଷ୍ଟର here ଅପସନରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍ ଆଜ୍ଞା, ଦେଖନ୍, ଇ ଜାଗାରେ ଫୁଲ ନେମଟା ମାଗିଛେ, ରେଜିଷ୍ଟ୍ରେସନ ଲାଗି ଫୁଲ ନେମଟା ମାଗିଛେ। ଇ ଜାଗାରେ ଆପଣଙ୍କର ଫୁଲ ନେମଟା ଇ ଜାଗାରେ ଦେବେ। ତାପରେ ଇମେଲ ଆଇଡିଟା ଇ ଜାଗାରେ ଦେଇକିନା ଆପଣ କାଣା କରବେ, ଇ ଜାଗାରେ ମୋବାଇଲ ନମ୍ବରଟା ଭରିଦେବେ ଆଉ ପାସୱାର୍ଡଟା ବନାବେ ଆଜ୍ଞା, ନିଜେ ବନାବେ ଇ ପାସୱାର୍ଡଟା। ତ ପାସୱାର୍ଡ କେନ୍ତା ବନାବେ ଦେଖନ୍, ମୋର୍ ନାଁ ତ ପିଣ୍ଟୁ, ତ PINTU, Pintu @123, ଏନ୍ତା ବି ଆପଣ ବନେଇ ପାରବେ। କାଏଁ ଯେ ବଏଲେ କ୍ୟାପିଟାଲ ଲେଟର ଗୁଟେ ଫାର୍ଷ୍ଟ ଥିବା, ତାପରେ ସ୍ମଲ ଲେଟର ଦୁଇ ଚାରଟା ଅକ୍ଷର ଥିବା, ତାପରେ କ୍ୟାରେକ୍ଟରଟେ ଥିବା ଆଉ ନମ୍ବର ଥିବା ଆଜ୍ଞା। ଇ ହିସାବରେ ଆପଣକେ ବି ପାସୱାର୍ଡ ନିଜର ନାଁ ଦେଇକିନା କିମ୍ବା ଅନ୍ୟ କିଛି ଦେଇକିନା ଆପଣ ବନେଇ ପାରବେ ନିଜର ପାସୱାର୍ଡ ଆଜ୍ଞା। ତାପରେ ଇ ଜାଗାରେ ଆପଣକେ ଷ୍ଟେଟଟା ଚୁଜ୍ କରବାକେ ପଡ଼ବା। ଷ୍ଟେଟ ଆପଣମାନେ କାଣା ଚୁଜ୍ କରବେ? ଓଡ଼ିଶା ଚୁଜ୍ କରବେ। ଓଡ଼ିଶା ଚୁଜ୍ କଲା ପରେ ଉପରକେ ଟିକେ ଖସଲାବେ ଆଉ ଇ ଜାଗାରେ ଯେନ୍ କ୍ୟାପଚାଟା ଅଛେ ଆଜ୍ଞା, ଇ ଜାଗାରେ ଫିଲ୍ଅପ୍ କରିକିନା ଆପଣ ସବମିଟରେ ଗୁଟେ ଥର ମାରି ଦେବାକେ ପଡ଼ବା। ଯେତେବେଲେ ଆପଣ ସବମିଟରେ ମାରି ଦଉଛନ୍, ତ ଆପଣକେ ଗୁଟେ OTPଟେ ପଲେଇ ଆସବା, ସେ OTP ଦ୍ୱାରା ଆପଣମାନେ ଇଟାକେ କରିପାରବେ। ତ ଆମର୍ ପାଖେ ଆଜ୍ଞା ରେଜିଷ୍ଟ୍ରେସନ କରି ସାରିଛୁନା ଆମେ, ଏବେ ଲଗଇନ୍ କରିଦେମା। ଇ ଯେନ୍ ଉପରେ ନେ ଲଗଇନ୍ ଅପସନ୍ ଅଛେ, ଇନେ ଆପଣକେ ଟଚ୍ କରବାକେ ପଡ଼ବା। ଲଗଇନରେ ଯେତେବେଲେ ଆପଣ ଟଚ୍ କରୁଛନ୍, ଇ ଜାଗାରେ ଆପଣ କାଣା ଭରବେ, ନିଜର ଇମେଲ ଆଇଡିଟା ଭରିଦେଲେ ବି ହେବା, ଆଉ ନାଇଁ ତ ଆପଣକେ ଫୋନ୍ ନମ୍ବର ଭରଲେ ବି ହେଇଯିବା ଆଜ୍ଞା। ତ ଆପଣମାନେ ନିଜର ନିଜର ଇମେଲ ଆଇଡିଟା ଇ ଜାଗାରେ ଭରି ଦଉନ୍। ମୁଇଁ ଭରିକିନା ଦେଖଉଛେଁ। ସବୁ କିଛି ଡିଟେଲ୍ସ ଭରି ସାରଲା ପରେ ଆମେ ଇ ଯେନ୍ ଲଗଇନ୍ ଅପସନ୍ ଅଛେ, ଇନେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା ଆଜ୍ଞା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ତ ଦେଖିପାରୁଥିବେ ସର୍ଭିସ ପ୍ଲସ୍‌ର ଡାସବୋର୍ଡଟା ଆପଣକେ ଇ ଜାଗାରେ ଦେଖବାକେ ମିଲି ପାରବା। ଦେଖନ୍, ଇ ଜାଗାରେ ଏନ୍ତା କିଛି ଶୋ କରବା। ତାପରେ ଆପଣ କାଣା କରବେ, ଇ ଜାଗାରେ ଦେଖିପାରୁଥିବେ ମେନୁ ଅପସନ୍‌ଟା ଖୁଲି ଯାଇଛେ। ତ ଆପ୍ଲାଏ ଫର୍ ସର୍ଭିସରେ ଗୁଟେ ଥର ଆପଣକେ କ୍ଲିକ୍ କରବାକେ ପଡ଼ବା। ମନେ ରଖନ୍, ଆପ୍ଲାଏ ଫର୍ ସର୍ଭିସରେ ଆପଣ ଯେତେବେଲେ କ୍ଲିକ୍ କରୁଛନ୍, ତଲେ ନେ ଆସଲା ଦେଖନ୍, ଇ ଜାଗାରେ ଭ୍ୟୁ ଅଲ୍ ଆଭେଲେବୁଲ୍ ସର୍ଭିସ, ଇନେ ଆପଣକେ କ୍ଲିକ୍ କରବାକେ ପଡ଼ବା ଆଜ୍ଞା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ତ ଆପଣକେ ଇ ଜାଗାରେ ସର୍ଚ୍ଚ ବକ୍ସଟେ ଦେଇଛେ। ଇ ସର୍ଚ୍ଚ ବକ୍ସରେ ଆପଣକେ ସର୍ଚ୍ଚ କରବାକେ ପଡ଼ବା। ଇନେ ଆପଣ ସର୍ଚ୍ଚ କରବେ ଲିଗାଲ, LEGE, ଏନ୍ତା ମାରିଦେଲା ପରେ ଆପଣକେ ଦେଖିପାରୁଥିବେ, LEGA ମାରଲା ପରେ ଆପଣକେ ଦେଖିପାରୁଥିବେ ଇ ଜାଗାରେ ଏନ୍ତା କିଛି ଶୋ କରବା, ଇସୁଆନ୍ସ ଅଫ୍ ଲିଗାଲ here certificate. ଇନେ ଆପଣକେ ଟଚ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ ଟଚ୍ କରୁଛନ୍, ଦେଖନ୍, ଆପଣ ଇ ଜାଗାରେ କାଣା କରବେ, ଆପ୍ଲିକାଣ୍ଟ ଡିଟେଲ୍ସଟା ଭରବେ, ଯେନ୍ଟା କି ସେଲୁଟେସନଟା ଅଛେ ଆଜ୍ଞା। ଇ ଜାଗାରେ ଆପଣ କାଣା କରବେ, ଗୁଟେ ଥର ମାରଲା ପରେ ଦେଖନ୍, ଶ୍ରୀ, ଶ୍ରୀମତୀ ଆଉ ମିସ୍ ଅଛେ। ତ ଆପଣ କାଣା କରବେ, ଯଦି ବିହା ହେଲା ଲୋକ୍ ବୋଇଲେ ଶ୍ରୀମତୀ କରବେ, ଆଉ ଯଦି ଜଣେ ଲୋକ୍ ଅବିବାହିତ ଝିଅଟେ ବୋଇଲେ MISS, miss ନେ କରବେ, ଆଉ ଯଦି ପୁରୁଷ ଲୋକ୍ ବୋଇଲେ ଶ୍ରୀ ନେ ଆପଣକେ ଟଚ୍ କରବାକେ ପଡ଼ବା। ତାପରେ ଆପଣ କାଣା କରବେ, ନେମ୍ ଅଫ୍ the applicant, ଇ ଜାଗାରେ ଆପଣକେ ଆପ୍ଲିକାଣ୍ଟର ଫୁଲ୍ ନେମ୍ ଭରବା ପଡ଼ବା, ଯେନ୍ତା କି ମୋର୍ ନାଁ ପିଣ୍ଟୁ, PINTU, ତାପରେ SABR, capital ଲେଟରରେ ଆପଣକେ ଭରବାକେ ପଡ଼ବା ଆଜ୍ଞା, ସବୁ କିଛି କ୍ୟାପିଟାଲ କରବେ। ତାପରେ ଇ ଜାଗାରେ ଦେଖନ୍, 250 KB ତକ୍ କେ 20 KBରୁ ମାଗିଛେ ଆଜ୍ଞା ଫଟୋଟା, ଯେନ୍ଟା କି ଆପଣକେ ଇ ଜାଗାରେ ଫଟୋଟା ଦେବାକେ ପଡ଼ବା। ତାପରେ ଆପଣ ଇ ଜାଗାରେ ଚୁଜ୍ କରବେ ମେଲ୍ କି ଫିମେଲ୍। ଯଦି ସେ ଜାଗାରେ ଶ୍ରୀ ଚୁଜ୍ କରିଛନ୍, ତ ଇ ଜାଗାରେ ମେଲ୍ ହିଁ ଗୁଟେ ଅପସନ୍ ପଳେଇ ଆସବା। ତାପରେ ମ୍ୟାରିଟାଲ ଷ୍ଟାଟସଟା, ଯେନ୍ଟା କି ଆପଣ ଦେଖିପାରୁଥିବେ ମ୍ୟାରେଡ୍ ଆଉ ଅନମ୍ୟାରେଡ୍ ଅଛି ଆଜ୍ଞା। ଯଦି ବିବାହିତ ବୋଇଲେ ମ୍ୟାରେଡ୍ କରବେ, ଆଉ ଯଦି ଅବିବାହିତ ବୋଇଲେ ଅନମ୍ୟାରେଡ୍ କରବେ ଆଜ୍ଞା। ଆଧାର କାର୍ଡ ଦେଖିକିନା ଇ ଜାଗାରେ ଆପଣକେ ଡେଟ୍ ଅଫ୍ ବାର୍ଥ ଦେଖିକିନା ଏଜ୍‌ଟା ପକେଇ ଦେବାକେ ପଡ଼ବା। ତାପରେ ଫାଦର୍ସ ନେମ୍‌ଟା ପକାବେ, ତାପରେ ମଦର୍ସ ନେମ୍‌ଟା ଆପଣକେ ଦେବାକେ ପଡ଼ବା। ତାପରେ ଇ ଜାଗାରେ ମୋବାଇଲ ନମ୍ବରଟା 10ଟା ଅକ୍ଷର ଯେନ୍ଟା ଥିସି ଆଜ୍ଞା, ସେ 10ଟା ଅକ୍ଷର ଆପଣକେ ଇ ଜାଗାରେ ଦେବାକେ ପଡ଼ବା। ତାପରେ ଆଧାର ନମ୍ବରଟା ଯେନ୍ଟା କି 12ଟା ଅକ୍ଷର ଇ ଜାଗାରେ ଆପଣକେ ସାଫ ସାଫ ଫିଲ୍ଅପ୍ କରବାକେ ପଡ଼ବା। ତାପରେ ଇମେଲ ଆଇଡି, ଇମେଲ ଆଇଡିଟା ଯଦି ଆପଣଙ୍କରଟା ଅଛି ତ ଇ ଜାଗାରେ ଆପଣ ଦେଇଦେବେ, ଆଉ ଯଦି ନେଇ ନା ତ ଆପଣକେ ନେଇ ଦେଲେ ବି ହେବା, ହେନ୍ତା କିଛି ମ୍ୟାଣ୍ଡାଟୋରି ନେଇ ନା ଆଜ୍ଞା। ତାପରେ ଦେଖନ୍, ପ୍ରେଜେଣ୍ଟ ଆଡ୍ରେସଟା ଯେନ୍ଟା ଅଛି, ଇ ଜାଗାରେ ଆପଣକେ ଚୁଜ୍ କରବାକେ ପଡ଼ବା ନିଜର ଡିଷ୍ଟ୍ରିକ୍ଟଟା। ତାପରେ ଇ ଜାଗାରେ ତହସିଲଟା, ଯେନ୍ଟା କି ଆମର ଗୋଲାମୁଣ୍ଡା ଆମେ ଚୁଜ୍ କରିଦେନୁ, ଆପଣ ବି ନିଜର ନିଜରଟା ଚୁଜ୍ କରବାକେ ପଡ଼ବା। ତାପରେ ଭିଲେଜଟା ଅଛି, ଯେନ୍ଟା କି ଆପଣମାନେ ନିଜର ନିଜର ହିସାବେ ଚୁଜ୍ କରବେ। ଆମେ ଉଛଲାର ତ ଉଛଲା ଚୁଜ୍ କରିଦେନୁ। ତାପରେ RI circle ଆସଲା, RI circle ହେଲା ବଡ଼ଚେରଗାଁ ଆମର, ତ ଆମେ ବଡ଼ଚେରଗାଁଟା ଚୁଜ୍ କରିଦେନୁ। ତାପରେ ଆପଣକେ ଇ ଜାଗାରେ ପୋଲିସ ଷ୍ଟେସନର ନାଁଟା ଲେଖବାକେ ପଡ଼ବା। ତାପରେ ପୋଷ୍ଟ ଅଫିସର ନାଁଟା ଇ ଜାଗାରେ ଲେଖବାକେ ପଡ଼ବା। ତାପରେ ପିନ୍ ନମ୍ବର ଇ ଜାଗାରେ ଆପଣକେ ଫିଲ୍ଅପ୍ କରବାକେ ପଡ଼ବା ଆଜ୍ଞା। ତାପରେ ଆପଣ କାଣା କରବେ, ଇ ଜାଗାରେ ଦେଖିପାରୁଥିବେ ଓଡ଼ିଶାଟା ଇ ଜାଗାରେ ପଲେଇ ଆସିଯାଇଥିବା। ତାପରେ ସେମ୍ ଏଜ୍ ପ୍ରେଜେଣ୍ଟ ଆଡ୍ରେସ୍, ଇନେ ଆପଣକେ ଗୁଟେ ଥର କ୍ଲିକ୍ ଯେତେବେଲେ କରୁଛନ୍, ତ ୟେସ୍ ଆଉ ନୋ ଥିବା ଆଜ୍ଞା। ଯଦି ଆପଣ ୟେସ୍ କରବେ, ତ ଉପରେ ଯେତେ ଫିଲ୍ଅପ୍ କରାହେଇଥିଲା, ଇ ତଲେ ବି ସେତେ ସବୁ କିଛି ଫିଲ୍ଅପ୍ ହେଇଯିବା। ତାପରେ ଇଟା ହଉଛେ ମେନ୍‌ଟା ଆଜ୍ଞା, ଯେନ୍ଟା କି ଦେଖିପାରୁଥିବେ ଆପଣ। ତାପରେ ଇ ଜାଗାରେ ଦେଖିପାରୁଥିବେ ମେନ୍ ଇମ୍ପୋର୍ଟାଣ୍ଟଟା, ଡିଜାୟାର୍ଡ ଇନଫରମେସନ୍। ଇ ଜାଗାରେ ନେମ୍ ଅଫ୍ the ଡିଜାୟାର୍ଡ ପର୍ସନର ନାଁଟା ଲେଖବେ, ଯେନ୍ କି ମୃତ୍ୟୁବରଣ କଲା ନା ଆଜ୍ଞା, ଯାର୍ ନାଁରେ ପଟ୍ଟାଟା ଥିଲା, ଆଉ ସେ ଲୋକଟା ଯଦି ମରି ଯାଇଛେ, ତ ଇ ଜାଗାରେ ସେ ବ୍ୟକ୍ତିର ନାଁଟା ଫିଲ୍ଅପ୍ କରବାକେ ପଡ଼ବା। ତାପରେ ତାଙ୍କେ କେତେ ବର୍ଷ ହେଲା ନା ମରିକିନା, ତ ଇ ଜାଗାରେ ସେଟା ଫିଲ୍ଅପ୍ କରବାକେ ପଡ଼ବା, ଯେନ୍ତା କି 2 ବର୍ଷ, 5 ବର୍ଷ, 7 ବର୍ଷ, ଯେନ୍ଟା ବି ଆପଣମାନେ ଇ ଜାଗାରେ ଫିଲ୍ଅପ୍ କରି ପାରବେ। ଆଉ ଯିଏ ମଲା ନା, ସେ ମେଲ୍ କି ଫିମେଲ୍, ଇ ଜାଗାରେ ଆପଣକେ ଚୁଜ୍ କରବାକେ ପଡ଼ବା ଆଜ୍ଞା। ତାପରେ ପ୍ଲେସ୍ ଅଫ୍ ଡେଥ୍, ସେ ଲୋକଟା କେନ୍ ଗାଁରେ କି କିମ୍ବା କେନ୍ ସହରରେ ମରିଛି, ତ ସେଟାକେ ଆପଣକେ ଇ ଜାଗାରେ ଫିଲ୍ଅପ୍ କରବାକେ ପଡ଼ବା। ଆଉ କେବେ ମଲା, ତା ଡେଟ୍‌ଟା ଇ ଜାଗାରେ ଫିଲ୍ଅପ୍ କରବାକେ ପଡ଼ବା। ଇ ଯେନ୍ କ୍ୟାଲେଣ୍ଡର ଭଳିଆ ଅପସନ୍‌ଟା ଅଛି, ଇନେକେ ଆପଣ ଚୁଜ୍ କରିକିନା ଆପଣମାନେ ଇଟା କରିପାରବେ ଆଜ୍ଞା। ଦେଖନ୍, ଇ ହିସାବରେ ଆପଣକେ କରବାକେ ପଡ଼ବା। କିଛି ଗୁଟେ ଡେଟ୍ ଆପଣକେ ଦେବାକେ ପଡ଼ବା, ଏନ୍ତା ହିସାବରେ ଆପଣ ଡେଟ୍ ଦେବେ। ତାପରେ ହ୍ୱେଦର ଏ ଗଭର୍ନମେଣ୍ଟ ଏମ୍ପ୍ଲୟି, ସେ ଜଣେ ଗଭର୍ନମେଣ୍ଟ ଏମ୍ପ୍ଲୟି ଥିଲେ କେଁ ବୋଲିକିନା ପଚରା ହଉଛେ। ତ ୟେସ୍ କି ନାଇଁ ଯେ ସେଟା ଇ ଜାଗାରେ ଟଚ୍ କରବ। ଯଦି ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି, ସରକାରୀ କର୍ମଚାରୀ ବୋଇଲେ ୟେସ୍ କରବ, ଆଉ ଯଦି ନାଇଁ ସେ ତ ଇ ଜାଗାରେ ନୋ ଜାଗାରେ ଗୁଟେ ଥର କ୍ଲିକ୍ କରିଦେବାକେ ପଡ଼ବା। ତାପରେ ତାଙ୍କର ଫାଦର କିମ୍ବା ମଦର ଇ ଜାଗାରେ ଚୁଜ୍ କରବେ, ଯେନ୍ତା କି ଆମେ ଏନ୍ତା ଚୁଜ୍ କରିଦେନୁ। ଫାଦର, ମଦର ଆଉ ହଜବେଣ୍ଡ, ତିନଟା ଅପସନ୍ ଅଛି। ଯେନ୍ ମଲାନା ତାର ଯଦି ଫାଦରର ନାଁ ଲେଖବାକେ ଚାହୁଁଛନ୍, ତ ଇ ଜାଗାରେ ଫାଦର ଲେଖିକିନା ବୋଇଲେ ଫାଦରର ଅପସନ୍ ଦେଇକିନା ଇ ଜାଗାରେ ତାଙ୍କର ଫାଦରର ନାଁଟା ଲେଖବାକେ ପଡ଼ବା। ଯିଏ ମଲାନା, ମନେ ରଖୁନ୍, ଯିଏ ମଲାନା ତାରଟାକେ ଇ ଜାଗାରେ ତାର ବାପାର ନାଁକେ ଲେଖବାକେ ପଡ଼ବା। ତାପରେ ପରପୋଜଟା ଇ ଜାଗାରେ ଆପଣକେ ଦେବାକେ ପଡ଼ବା। ତ ଆପଣ କାଏଁଥିର୍ ଲାଗି ଲିଗାଲ ହିୟର ସାର୍ଟିଫିକେଟଟା ଆପ୍ଲାଏ କରବା ଲାଗି ଯାଉଛନ୍? ତ ଲିଗାଲ ହିୟର ସାର୍ଟିଫିକେଟଟା ଆପ୍ଲାଏ କରବା ଲାଗି ଯାଉଛନ୍ କାଏଁଥିର୍ ଲାଗି? ଦେଖିପାରୁଥିବେ ଆପଣ, ବହୁତ ଗୁଡ଼ା ଅପସନ୍ ଅଛି, ଯେନ୍ଟା କି ଆମେ ମାନେ କର୍ମା ଇଟା registration of document relating to transfer of land and building। ଇନେ ଆପଣକେ ଗୁଟେ ଥର ଟଚ୍ କରବାକେ ପଡ଼ବା ଆଜ୍ଞା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ଉପରକେ ଟିକେ ଖରଲାବେ ଆଜ୍ଞା। ତାପରେ ଦେଖୁନ୍, ଇ ଜାଗାରେ legal heir details, name, age, ତାପରେ ମ୍ୟାରିଟାଲ ଷ୍ଟାଟସ୍, ତାପରେ ରିଲେସନ୍ ୱିଥ୍ ଡିସେସେଡ୍ ଯେନ୍ ଅଛେ, ଇ ଜାଗାରେ ଆପଣକେ କ୍ଲିକ୍ କରବାକେ ପଡ଼ବା। ଇନେ ଫାର୍ଷ୍ଟ ଯେନ୍ ଆପ୍ଲିକେଣ୍ଟ ତାର୍ ନାଁଟା ଇ ଜାଗାରେ ଲେଖବେ, ଫୁଲ୍ ନେମ୍। ତାପରେ ତାର ଏଜଟା କେତେ ଥିଲା ଆପଣକେ ଲେଖବାକେ ପଡ଼ବା। ତାପରେ ଯେତେବେଲେ ଆପଣ ଇନେ ଟଚ୍ କରୁଛନ୍, ମ୍ୟାରେଡ୍, ଅନମ୍ୟାରେଡ୍ ଆଉ ୱିଡୋ ଅଛେ, ଆପଣ ଯେନ୍ ହିସାବେ ବି ପକେଇ ପାରବେ, ଆପଣ ଯେନ୍ଟା ସେଟା ପକାବେ ଆଜ୍ଞା। ତାପରେ ରିଲେସନ୍ ୱିଥ୍ ଡିସେସେଡ୍ ଯେନ୍ ଅଛି, ସେ ମଲା ଲୋକକେ ଇ ବ୍ୟକ୍ତିଟା କାଣା କହେସନ୍, ତାଙ୍କର ରିଲେସନଟା କାଣା ହେସି? ଯଦି ତାର ବାପା ମଲା ନା ବୋଇଲେ ଇ ଜାଗାରେ ଫାଦର ଲେଖବେ ଆଜ୍ଞା। ଯଦି ତାର ଅଜା ମଲା ନା, ଯେନ୍ ଆପ୍ଲିକେଣ୍ଟଟା, ତାର ଆପ୍ଲିକେଣ୍ଟର ଅଜା ଯଦି ମଲା ନା ବୋଇଲେ ଇ ଜାଗାରେ ଆପଣକେ କାଣା କରବାକେ ପଡ଼ବା? ଗ୍ରାଣ୍ଡ ସନ୍ ଲେଖବାକେ ପଡ଼ବା ଆଜ୍ଞା, ଗ୍ରାଣ୍ଡ ସନ୍। ହେଲା, ବୁଝିହେଲା? ତ ଗ୍ରାଣ୍ଡ ସନ୍ ଆପଣ ଲେଖବେ। ଇ ହିସାବେ ଆପଣମାନେ ଇ ଯେନ୍ ପ୍ଲସ୍ ଚିହ୍ନଟା ଅଛେ, ଆପଣମାନେ ଇ ପ୍ଲସ୍‌ରେ ମାରିକିନା ଆଉ କିଏ କିଏ ସେ ଜମିର ଉତ୍ତରାଧିକାରୀ, ଇ ଜାଗାରେ ଆପଣକେ ଦୁଇ ଲୋକ୍, ଚାର୍ ଲୋକ୍, ପାଞ୍ଚ ଲୋକ୍, ଯେତେ ଲୋକ୍ ବି ଆପଣକେ ଇ ଜାଗାରେ ପ୍ଲସ୍ ମାରତେଲ ମାରତେଲ ନେଇକିନା କରବାକେ ପଡ଼ବା ଆଜ୍ଞା। ତାପରେ ଉପରକେ ଟିକେ ଖରଲାବେ ଆଉ ଇ ଜାଗାରେ ଦେଖିପାରୁଥିବେ ପ୍ଲେସଟା ଅଛି। ଇ ଜାଗାରେ ଆପଣଙ୍କର ଗାଁର ନାଁଟା ଲେଖବେ ଆଉ ଇ ଜାଗାରେ ରେଡ୍ ଚିହ୍ନରେ ମାରିଦେବେ ଆଜ୍ଞା। ଇ ବକ୍ସରେ ଗୁଟେ ଥର ତ ରେଡ୍ ଚିହ୍ନ ଗୁଟେ ଦି ହେଇଯିବା। ତାପରେ ଉପରକେ ଟିକେ ଖରଲାବେ ଆଉ ଇ ଜାଗାରେ ଇ ଯେନ୍ କ୍ୟାପଚା ଅଛି, କ୍ୟାପଚାକେ ଇନେ ଫିଲ୍ଅପ୍ କରବେ ଆଉ ସବମିଟ୍ ଅପସନ୍‌ରେ ଯେତେବେଲେ ଆପଣ କ୍ଲିକ୍ କରିଦେବେ, ତ ଆର୍ ଗୁଟେ ନେକ୍ସଟ ପେଜକେ ନେଇଯିବା। ତ ଆସନ୍, ଆମେ ସବୁ ଫିଲ୍ଅପ୍ କରିକିନା ଆପଣକେ ଦେଖଉଛୁ। ମୁଇଁ ସବୁ ଫିଲ୍ଅପ୍ କରି ସାରଲା ପରେ ଇ ଯେନ୍ ସବମିଟ୍ ଅପସନ୍ ଅଛେ, ଇ ସବମିଟ୍‌ରେ ଗୁଟେ ଥର ମୁଇଁ କ୍ଲିକ୍ କରି ଦଉଛେ ଆଜ୍ଞା। ଦେଖନ୍, ମୁଇଁ ଯେତେବେଲେ ସବମିଟ୍‌ରେ କ୍ଲିକ୍ କଲି, ପ୍ରୋସେସିଂ ଟିକେ ନେବା। ଏନ୍ତା କିଛି ପ୍ରୋସେସିଂ ନେଲା ପରେ ଉପରକେ ଟିକେ ଖରଲାବେ। ଯଦି କିଛି ଭୁଲ ଅଛେ ଆପଣଙ୍କରଟା, ତ ଇ ଜାଗାରେ ଏଡିଟ୍ ବି କରିପାରବେ ଆଜ୍ଞା। ଆଉ ଯଦି ଠିକ୍ ଅଛେ ସବୁ କିଛି, ତ ଆପଣ କାଣା କରବେ? ଆଟାଚ୍ ଏନେକ୍ସଚର ଉପରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଦେଖନ୍, ଇ ଜାଗାରେ ଆପଣକେ ଡକୁମେଣ୍ଟ ମାନେ ଦେବାକେ ପଡ଼ବା। କେନ୍ କେନ୍ ଡକୁମେଣ୍ଟ ଆପଣ ଦେବେ, ମନେ ରଖନ୍, ଇ ଜାଗାରେ ଇପିକ୍ ଅର୍ ଆଧାର ଲେଖା ହେଇଛେ। ତ ଇନେ ଆପଣ ଯେତେବେଲେ କ୍ଲିକ୍ କରୁଛନ୍, ଆଧାର କାର୍ଡକେ ଚୁଜ୍ କରବେ ଆଜ୍ଞା। ଆଧାର କାର୍ଡ କାର କାର୍ଡଟା ଦେବାକେ ପଡ଼ବା? ଦେଖନ୍, ଯେତେ ଲୋକର ନାଁ ସେ ଜାଗାରେ ଦେଇଥିଲେ, ଦୁଇ ଲୋକ, ତିନ୍ ଲୋକ, ଚାର୍ ଲୋକ, ପାଞ୍ଚ ଲୋକ, ଯେତେ ଲୋକଟା ଦେଇଥିଲେ, ସବକର ଆଧାର କାର୍ଡକେ PDF ବନାବେ, ସବକରଟାକେ PDF ବନାବେ, ଆଗ ଆଡ଼ ବୋଇଲେ ଫ୍ରଣ୍ଟ ଆଡ଼ରଟା ଆଉ ବ୍ୟାକ୍ ଆଡ଼ରଟା ସବକେ ଆପଣକେ PDF ବନାବାକେ ପଡ଼ବା, ଗୁଟେ PDF ଆଜ୍ଞା, ଯେନ୍ଟା କି 1 MB ଭିତରେ ହେବାର ଅଛି। 1 MB ଭିତରେ ସେ PDFଟା ହେବାର ଅଛି। ତାପରେ ଇ ଜାଗାରେ ଦେଖନ୍, କପି ଅଫ୍ ଡେଥ୍ ସାର୍ଟିଫିକେଟ୍, ଇ ଜାଗାରେ ଆପଣକେ ଡେଥ୍ ସାର୍ଟିଫିକେଟଟା ଦେବାକେ ପଡ଼ବା ଆଜ୍ଞା। ଡେଥ୍ ସାର୍ଟିଫିକେଟ୍, ଯେନ୍ ବ୍ୟକ୍ତିଟା ମରି ଯାଇଛେ, ତ ତାର ଡେଥ୍ ସାର୍ଟିଫିକେଟ୍ ଇ ଜାଗାରେ ଆପଣକେ ଅପଲୋଡ କରବାକେ ପଡ଼ବା, ଯେନ୍ଟା କି PDF ମାଧ୍ୟମରେ 1 MBରୁ କମ୍ ହେବାର ଅଛେ ଆଜ୍ଞା। ତାପରେ ଆପଣକେ କାଣା କରବା ପଡ଼ବା? ଇ ଜାଗାରେ ଯଦି ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି, ତ ତାର ସର୍ଭିସର ବୁକଟେ ଫ୍ରଣ୍ଟ ପେଜଟା ଦେବାକେ ପଡ଼ବା ଇ ଜାଗାରେ, ଫାର୍ଷ୍ଟ ପେଜ। ଯଦି ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି, ତ ଇ ଜାଗାରେ ସେଟା ଦେବାକେ ପଡ଼ବା, ଆଉ ଯଦି ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି ନାଇଁ ସେ, ତ ଆପଣକେ ଇଟା ଛାଡ଼ି ଦେବାକେ ପଡ଼ବା। ତାପରେ ଇ ସିଲେକ୍ଟ ଅପସନରେ ଯେତେବେଲେ ଚୁଜ୍ କରବେ, ଅଦର ନେ ଚୁଜ୍ କରିକିନା ଇ ଜାଗାରେ ଆପଣକେ ROR ଲେଖି ଦେବାକେ ପଡ଼ବା ଆଜ୍ଞା, ROR ଲେଖି ଦେବାକେ ପଡ଼ବା। ଦେଖନ୍, ROR ଲେଖି ସାରଲା ପରେ ଆପଣ କାଣା କରବେ? ଇ ଜାଗାରେ ସେ ଯେନ୍ ଜମିଟା ଆପଣ କରବା ଲାଗି ଚାହୁଁଛନ୍ ଆଜ୍ଞା, ସେ ଜମି ତାର ପଟ୍ଟାଟା, RORଟା ଆପଣକେ ଇ ଜାଗାରେ ଅପଲୋଡ କରିଦେବାକେ ପଡ଼ବା। ଅପଲୋଡ କରି ସାରଲା ପରେ ସେଭ୍ ଏନେକ୍ସଚରରେ ଯେତେବେଲେ ଆପଣ କ୍ଲିକ୍ କରବେ ଆଜ୍ଞା, ତ ଆପଣକେ ଗୁଟେ ରିସିପ୍ଟ ମିଲିଯିବା। ସେ ରିସିପ୍ଟ ଦ୍ୱାରା ଆପଣ କାଣା କରିପାରବେ? ଇ ଜାଗାରେ ଦେଖନ୍, ଆପଣ କାଣା କରବେ? ଭ୍ୟୁ ଷ୍ଟାଟସ୍ ଅଫ୍ ଆପ୍ଲିକେସନ୍ ଜାଗାକେ ଯାଇକିନା ଆପଣ କାଣା କରବେ? ଟ୍ରାକ୍ ଆପ୍ଲିକେସନ୍ ଷ୍ଟାଟସ୍‌କେ ଯିବେ, ଆଉ ଆପଣ କାଣା କରିପାରବେ? ଇ ଜାଗାରେ ଯେନ୍ ରେଫରେନ୍ସ ନମ୍ବରଟା ଥିବା ସେ ରିସିପ୍ଟରେ, ସେ ରେଫରେନ୍ସ ନମ୍ବରଟା ଇ ଜାଗାରେ ପକେଇକିନା ଆପଣ ଗେଟ୍ ଡାଟାରେ ଯେତେବେଲେ ଆପଣ କ୍ଲିକ୍ କରିଦେବେ, ଆପଣଙ୍କରଟା କେନ୍ ତକ୍ ଗଲା ନା, ସବୁ କିଛି ଆପଣ ନିଜର ମୋବାଇଲରେ ଜାଣି ପାରବେ ଆଜ୍ଞା। କୌଣସି କମ୍ପ୍ୟୁଟର ଦୁକାନକେ ଆପଣକେ ଯିବାକେ ନାଇଁ ପଡ଼େ। ଆମର ଇ ଭିଡ଼ିଓ ଯଦି ଆପଣକେ ଇନଫରମେଟିଭ ଲାଗିଥିବା, ତ ଆପଣମାନେ ଆମର ଭିଡ଼ିଓକେ ଗୁଟେ ଲାଇକ୍ କରିଦିଅନ୍, ଆଉ ଚ୍ୟାନେଲକେ ଯଦି ଏବେ ତକ୍ ଆପଣମାନେ ସବସ୍କ୍ରାଇବ ନାଇଁ କରବା, ତ ନିହାତି ଗୁଟେ ସବସ୍କ୍ରାଇବ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନକେ ଦବେଇ ଦେଇଥିବେ। ଏନ୍ତା ଇନଫରମେସନ ଭିଡ଼ିଓ ମାନେ ଆମର ଚ୍ୟାନେଲ ମାଧ୍ୟମରେ ଆପଣମାନେ ଆରାମସେ ପାଇ ପାରବେ। ତ ଭିଡ଼ିଓକେ ଇନେ ଶେଷ କର୍ମା। ବାଏ ବାଏ, ଟେକ୍ କେୟାର, ବନ୍ଦେ ମାତରମ୍।